ସନ୍ତକବି ଭୀମ ଭୋଇ ପଦରେ ପ୍ରମାଣ କଲେ। କାଣା କରି ପ୍ରମାଣ କରିଲ? କାଣା କରି ପ୍ରମାଣ କଲେ ଜାନିଛ? ହଁ। ଏ ନନୀ, ପ୍ରଭୁଙ୍କୁ ପାଇବାର ଲାଗି ହେଲେ କେବଳ ଗୁଟେ ଉପାୟ। କାଣା ବୋଲି? ଅନ୍ୟ ଗତି ନାହିଁ। କେନ୍ତା ହେଇଛେ ଜାନିଛ କାଁ? କେନ୍ତା ହେଇଛେ? ଆରେ ଜୟ ଜୟ ଜ୍ୟୋତି ରୂପରେ ବିଖ୍ୟାତି ହୋ। ଶୂନ୍ୟେ ଜାଳୁଛି ବାନା। କି ତଥାଗତ ରୂପରେ ବିଦିତ ହୋ। ଭକତ ଦୁଃଖ ଖଣ୍ଡନା। ପ୍ରଭୁଙ୍କୁ ପାଇବାର ଲାଗି ହେଲେ ଏହି ଭାବ ଭକ୍ତି ମନ ପ୍ରାଣ ଲଗାଇବାକୁ ପଡ଼ବା। ସତେ କାଁ? ନନୀଲୋ, ଆଗକେ ଯିମାକେ ଆରମ୍ଭ କର୍ମା ନାଇଁ କାଏଁ? ହଁ। ଆରେ ରାମ ବୋଲି ଡାକିମି କି କୃଷ୍ଣ ବୋଲି ଡାକିମି? ନନୀଲୋ, ଓଲି ଦାଦା ଘରେ ମୁହଁକେ ମୁହଁକେ ହଉଛନ୍, କାସା ଲାଜେ ହଉଛନ୍। ଏ ନନୀ, ଆରେ ରାମ ବୋଲି ଡାକିମି କି କୃଷ୍ଣ ବୋଲି ଡାକିମି? ଭବ ସିନ୍ଧୁ କରିଦେବୁ ପାର। ହାୟ ରେ ଭବ ସିନ୍ଧୁ କରିଦେବୁ ପାର ରେ। କାହ୍ନୁ କେଶବ ମୁରାରୀ ହୋ, ତୁମେ ଦୁଃଖୀ ଗଲା। ନନୀଲୋ। କେନ୍ ନାଥ ଡାକଲେ ସୁନ୍ଦର ବୋଲୁଛେ? ବହୁଲ। ତାକୁ କେନ୍ ନାଥ ଡାକୁ ସବୁ। କିଏ ତ ଡାକୁଛେ ଗୋବିନ୍ଦ, କିଏ ତ ଡାକୁଛେ ମାଧବ, କିଏ ତ ଡାକୁଛେ ହରି, କିଏ ତ ଡାକୁଛେ କୃଷ୍ଣ, କିଏ ତ ଡାକୁଛେ ରାମ ନାଇଁ କାଏଁ? ହଁ, ହଁ। ହେଲେ କେନ୍ ନାଥ ଡାକମି ଯେ ଶୁନବେ ବୋଲି ମୁଇଁ ଭାବି ହଉଛେଁ। ଏ ମା, ହେ ତୋର ମନର ଭକ୍ତିରେ ଲାଗି ରେ। ଆରେ ରାମ ବୋଲି ଡାକିମି କି କୃଷ୍ଣ ବୋଲି ଡାକିମି? ରାମ ବୋଲି ଡାକିମି କି କୃଷ୍ଣ ବୋଲି ଡାକିମି? ରାମ ବୋଲି ଡାକିମି କି କୃଷ୍ଣ ବୋଲି ଡାକିମି? ଭବ ସିନ୍ଧୁ କରିଦେବୁ ପାର, ମତେ ଭବ ସିନ୍ଧୁ କରିଦେବୁ ପାର। ପିଲା ଗୋ, କାହ୍ନୁ କେଶବ ମୁରାରୀ। ଟିକେ ରହିଯାଅ। ହଁ? ଏଇଟା ମା ଭଗବତୀ ଆମର ଦୁଆର ବାବୁ ଆର୍ ଆମର ସେ ଭାଇ ଇନେ ଇ ଗୀତ କମାଲ କରିଛନ୍। ରାମ ବୋଲି ଡାକମି କି କୃଷ୍ଣ ବୋଲି ଡାକମି? ଆର୍ ନାଇଁ ହେଲା। ନାଇଁ ହେ, ହେ ଭବ ସିନ୍ଧୁ ନାଇଁ, ହେନ୍ତା ନା? ଆଜ୍ଞା, ତ ସମୟ ବି ଜଣେ କଳାକାର ନାଇଁ କାଁ, ଓଲି ଦାଦା ବୋଲେ ଏରିଆରେ ସଭେ ଜାନିଛନ୍। ଆର୍ ଟିକେ ଅଛେ ତାଙ୍କର ନାଁ ଅଛେ, ଆର୍ ମା ଭଗବତୀ ଗଣରେ ତାଙ୍କର ନାଁ ବି ଅଛେ। ଆମର ଯେନ୍ଟା କ୍ୟାସେଟରେ ଦିଆ ହେଇଛେ ତାଙ୍କର ନାଁ ଓଲି ଦାଦା ବୋଲି, ଓଲି ଦାଦା ଟାଙ୍ଗରପାଲି ବୋଲି ଦିଆ ହେଇଛେ, ଯେନ୍ଟା କି ମୋର କ୍ୟାସେଟ ବି ଦିଆ ହେଇଛେ। ନନୀଲୋ, ଆରେ ରାମ ବୋଲି ଡାକିମି କି କୃଷ୍ଣ ବୋଲି ଡାକିମି? ରାମ ବୋଲି ଡାକିମି କି କୃଷ୍ଣ ବୋଲି ଡାକିମି? ଭବ ସିନ୍ଧୁ କରିଦେବୁ ପାର, ଆରେ ଭବ ସିନ୍ଧୁ କରିଦେବୁ ପାର। କାହ୍ନୁ କେଶବ ମୁରାରୀ। କହିଦେବୁ ବା। ନାନୀ ଲୋ। ତ ବାବୁ, ଆଜି ଇ ଆମର ବାଉତି ଦଣ୍ଡ, ମା ବାଉତି ସୁରେଶ୍ୱରୀ ଦଣ୍ଡର, ସେ ଗଲା ମା ସୁରେଶ୍ୱରୀ, ସେ ଗଲା ମା ବାଉତି। ହଁ? ସେ ବାଉତିଟା ଆମର କମ୍ପ୍ରା। ଆମର ଦ୍ୱାର ଭାଇ। ବିଦ୍ୟାଧର ଭାଇ। ହଁ? ବିଦ୍ୟାଧର ଭାଇ। ବିଦ୍ୟାଧର ଆମେ ଦ୍ୱାର ବୋଲିକି ଜାନସୁଁ ସବେ। ହେନ୍ତା କେନ୍ତା କହୁଛ? ଦ୍ୱାର ବୋଲିକି ଜାନସୁଁ। ସେ ଭାଇଙ୍କର ଗାନା ବାଜନା ମଧ୍ୟ ମୁଗ୍ଧ ହେଇ ଆର୍ ଖୁସି ହେଇକରି ଆମର୍ ଅନୁଷ୍ଠାନର କାଣା ହେତ୍କି କହ। ହେ ମତେ ନାନୀ, ନାନୀ, ନାରୀ ନା, ନାରୀ, ନାନୀ, ନାରୀ, ନାରୀ ନା। ନାନୀ, ନାନୀ, ନାରୀ, ନାରୀ ନା, ନାରୀ, ନାନୀ, ନାରୀ, ନାରୀ ନା। ଏ ନାନୀ! ଦିନେ କାଣା କହୁଥିଲେ ଜାଣିଛ କାଁ? କାଁ କରିଥିଲେ? ନାନୀ ଲୋ। ହଁ, ହଁ। ଆଛେ ଭାତ ପ୍ରଭୁ ବାଳିକେ ମାରିଛ, ମା ମତେ ସରସ୍ୱତୀ, କରିଥିଲି ପାପୀ। ସେ ଭାତ ପ୍ରଭୁ ବାଳିକେ ଚାପିଛ, ସେ ପାପେ ଦିଏ ଛାତି, କରିଥିଲି ମୁଇଁ ପାପୀ। ଯେନ୍ ହାତେ ପ୍ରଭୁ ବାଳିକେ ମାରିଛ, ପାର୍ବତୀ ସରସ୍ୱତୀ, କରିଥିଲି ମୁଇଁ ପାପୀ। ଆର୍ ଯେନ୍ ପାଦେ ପ୍ରଭୁ ବଳିକେ ଚାପିଛ, ପାର୍ବତୀ ସରସ୍ୱତୀ, କରିଥିଲି ମୁଇଁ ପାପୀ। ଆଜି ତିନିଟା ରାଧା ହମୁ। କେତେଟା ରାଧା? ତିନିଟା ରାଧା ଦେଖ। ତମେ ତିନିଟା? ଗୁଟେ ହଉଛେ ଯେନ୍ଟା କି ଆମର ସାନ ଭଉଣୀ ମାମି, ଆର୍ ମୋର୍ ମାଇଁ ଘରେ ତାଙ୍କର ତ ନାଁ ଧରି ନାଇଁ ପାରେ, ହେଲେ ମୋର୍ ମାଇଁ ଘରେ ଯେନ୍ଟା କି ଆମର ହରିପୁର। ତମେ ଆଜି ବହୁତ ଗୁଟେ ଖୁସି ଲାଗୁଛେ, ବହୁତ ଭଲ ଲାଗୁଛେ, ଯେନ୍ଟା କି ଆମର ସୁରେଶ୍ୱରୀ ମହିଳା ଦଣ୍ଡର ରାଧା, ଆର୍ ସେ ମାଇଁ ଘରେ ବି ତ ତାଙ୍କର ପାର୍ଟି ନା କରେ। ମା ଜଗତ ଜନନୀ ରାଧା ବି ଆଇଛନ୍ ଆଜି ଖୁସିର ଦିବସ, ଆର୍ ବହୁତ ଭଲ ଲାଗୁଛେ। ଆସିକରି କିଛି ଟଙ୍କା ତାଙ୍କୁ ପୁରସ୍କାର କରିଛନ୍। ସେହି ରାଧା କୃଷ୍ଣ, ସେହି ମା ବାଉତି, ସେହି ମା ସୁରେଶ୍ୱରୀ ତାଙ୍କୁ ସର୍ବମଙ୍ଗଳ କରିଥାନ୍ତୁ। ସେ ମାଇଁ ଗୁରୁଙ୍କର ଲାଖ ପାଞ୍ଚ ପତ୍ର ହେଇଥାଉ, ତାଙ୍କ ସପରିବାର ସର୍ବମଙ୍ଗଳ ହେଇଥାନ୍ତୁ। ବଳାନନ୍ଦ ସାଗରେ। ହରି ବୋଲ। ଆରେ ଏନ୍ତା ହି ଦଣ୍ଡ କଳାକେ ସବୁଦିନ ବଞ୍ଚେଇ ରଖିଥାଉ। ବଳାନନ୍ଦ କବା ହରି ବୋଲ। ତମେ ତିନି ରାଧା ପରେ ପରେ ଖାଇଲେନି। ନାନୀର, ଯେନ୍ ହାତେ ପ୍ରଭୁ ବାଳିକେ ମାରିଛ, ମା ମତେ ସରସ୍ୱତୀ, ଯେନ୍ ପାଦେ ପ୍ରଭୁ ବଳିକେ ଚାପିଛ, ସେ ପାଦେ ଦିଏ ଛାତି, କରିଥିଲି ମୁଇଁ ପାପୀ। କେନ୍ ଖନ ଗାଏମି ତ କେନ୍ କଥା କହେମି, କେନ୍ ଖନ ଗାଏମି ତ କେନ୍ କଥା କହେମି। ଭବ ସିନ୍ଧୁ କରିଦେବୁ ପାର, ଭବ ସିନ୍ଧୁ କରିଦେବୁ ପାର। ପିଲା ଗୋ, କାହ୍ନୁ କେଶବ ମୁରାରୀ, କାହ୍ନୁ କେଶବ ମୁରାରୀ, ଏ ରାମ ବୋଲି ଡାକିବି କି କୃଷ୍ଣ ବୋଲି ଡାକିବି? କାହ୍ନୁ କେଶବ ମୁରାରୀ। ଗୀତ ଶୁଣୁଛନ୍ କି ନାଇଁ ବୋଲୁଛେ। କାଣା କେ ଶୁନବେ? ତମର ତ ମନ ଯେ ପାଖେ ଡାକୁଛ ପାଖେ। ମାର କେନ୍ତା କରି ଗାଁ ଡାକଲେ ଶୁନବେ? ତୋର ତ ମନେ ହୋଲି ନେ ଅଛେ ଗୋ। କହେ ତାନେ ମନ ଦେଇଛେ। ହଁ, ହଁ, ହଁ। ହଁ, ଏକ। ହେଥି ଲାଗି ନି ଶୁନ। ହଁ। ନେ ରେ ଗାପି ରେ ତୋରା ହଁ, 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 ହଁ। ଯେ ମାମୁ ବା। ଏ ବୁଢ଼ା। ଯେ କେନ୍ତା କି ଡାକିଦେଲେ ଶୁନବେ ତ? ଆରେ ନି ବା। ହଁ, ହଁ। ମନ ଧ୍ୟାନ ଦେଇକି ଡାକ ଯେ ଶୁନବେ। ସତେ କା? ତୋର ମନ, ତୋର ଧ୍ୟାନ, ହଁ। ତୋର ସବ୍ ଦେଇଦେ ଗାପି ରେ ଡାକ। ସତେ କା? ହଁ। ଯେ ନାଲା ବହୁ। କାଇଁ ହେଲା ବୋଲୁଛେ? ମନ ଧ୍ୟାନ ଦେଇକି ପରେ ଡାକଲେ ଶୁନସୁଁ ପରେ। ମନ ଧ୍ୟାନ ଦେଇକି ଡାକଲେ ଶୁନବେ। ହଏ। ପିଲା ଗୋ। ଇ ପାର୍କ ଡାକ ଡାକ ଦେଲେ ଶୁନବେ। ମହାପ୍ରଭୁ ମାନଙ୍କୁ ଯେତେ ଡାକିଲେ ବି ନାଇଁ ଶୁନନ୍। ହଁ। ମହାପ୍ରଭୁ ମାନଙ୍କୁ ଡାକିଲେ ବି ଶୁନସନ୍। ହଁ। ଆର୍ ନାଇଁ ଡାକିଲେ ବି ଶୁନସନ୍। ଆମର ଘରକେ ଆମେ ଯାଉଁ ଯିମା ନ। ଚାଲ, ଚାଲ, ଚାଲ। ତମର ଆଗରେ ଆଉଥିବେ ଭାଇ। ହଁ। ତାଙ୍କର କଥାବାର୍ତ୍ତା ତ ଜାନିଛ। ହଁ। ଟିକେ କେ ବାଡ଼ି ଛାଇ ଧରବେ, ନାଇଁ ହେଲା କଥାବାର୍ତ୍ତା କରବେ। ଚାଲ ଯିମା, ଚାଲ। ଚାଲ, ଚାଲ। ମା ଯାଉଛୁ ଗୋ, ମା, ଡାକ ଦେଲେ ତ ନାଇଁ ଶୁନବେ, ଆମେ ଯାଉଛୁ ଗୋ। ଆରେ ବାବା! କାହେ ଡାକଛ? ଏ ରଙ୍ଗର ମା, ଆ, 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 ଆ। ଯେ ନା ଗୋ, କାହା ଡାକଛ ଡାକ ଦେସି ପଛାଡୁ? କାହା ଡାକଛ? କାଁ ବୋଇଲୁ? କାଁ ହେଲା ଡାକତନ କରିଛେ? ଆରେ, ମାନେ ଭିତର ହଁ, ଭିତର କି? ହଏ। ଭିତର ଡର ଲାଗୁଛେ। କିଛି ନାଇଁ। ମା, କିଛି ନାଇଁ, ମୁଇଁ କହିଲି ଭାଲା। ସତେ କା? ମା, ତୋର ମା କାଁ? ମୁଇଁ ଆଗ ପଚାରିଥିଲି। କାଁ ହେଲା? ମା ଗୋ। ହାତ ମାରିଦେଲେ ମୋର ଅଧିକ ଶଶୁର। ହେଥିଲାଗି ମୁଇଁ ନାଇଁ ଆସେ ବର୍ଷି ଦର୍ଶନକେ। ଆଗୋ, ହାଁ? ମୋର ହାତ ବାଜି ଗଲେ କେନ୍ତା ଯେ ମୋର ଛିଟ୍ ଟାଙ୍ଗି ଦଉଛେ। ପରା ଚିନ୍ତାରେ ତୁନୁ। ଆଗୋ, ଶୁନ ତ। କାଁ ହେଲା କହ ତ? ମୁଇଁ ତୋତେ ରଖନି ଭା। କାଁ କିଛି ଡାଇଦେଲା? ତୋର ତ ଖାଇବାର ଜାଗା ନାଇଁ ନ। ଇଟା କାଁ? ଇଟା କି ତାଙ୍କର ନି ଜାନିମି କାଁ ଗାଁରେ। ଟାଙ୍ଗର ବାଲି ଗାଁ। ଟାଙ୍ଗର ବାଲି। ଇ ଟାଙ୍ଗର ବାଲି ପିଲା ଲେଖି ଲେଖି ତୋର ଖାତା ଫୁଲ କରିଦେଲେ ନ। କାଇ ଜାଗା ଗୁଟେ ବି ନାଇଁ ନ। ମା, ସବୁ, ଇନୁ ବହୁତ ସବୁ ଦେଇକି ନାଇଁ ଆ। ହଏ। ସବୁ ଇଏ ହେଇକି ପଳେଇଛେ ତ। ହେଥି ଲାଗି। କେହି ନାଇଁ ନ। କାହାରି ଖାତା ନାଇଁ ଖୁଲବା। ହଏ, ଯେ ହେ ତୋର ସାଙ୍ଗେ ଯେ ଗୁଟେ ଥିଲା, କାଁ ବୋଲଛୁ? ସେହି ନାଇଁ ନ, ସତର ଡଟରେ। ହଏ, ହଏ। ହେଥି ଲାଗି ନାଇଁ ଡାକବା। ଏ, ରାତି ଘର ପୁରା କରିଦଉଛେ। ହ୍ୟାଲୋ। ହାଁ? ଆର ତୋର ସାଙ୍ଗେ ଯେ ଗୁଟେ ଥିଲା, କାଁ ବୋଲଛୁ? ହେଟା କେଁ? ମୋର ବହୁ ଗୋ। ଏ ମା, ହାତାରେ ଟିକେ ହେମି। କାଣା? ହେମି ଗୋ। କାଣା ଗୋ? ହେମି ଜାନବା। ମୋ ମା ବାପା। ଓ, କାଇଁ ସେ ମୋର ବହୁ? କେନ୍ତା ହଉଥିବା ଗାଛ? ଜେନା ଯେ ମୋର ବହୁରେ କାଇଁ କଥା ଅଛି? ତୋର ବହୁକେ କହିବୁ ଯା, ମାମୁ ଡାକୁଛ ବୋଲି। ହେନ୍ତା କାଁ? ହେନ୍ତା କାଁ? ମା। ନା, ସତ ଡାକବି। ଏ, ସତ। ଜାନା ରେ ବହୁ। କାଏ ହେଲା ଲୋ ରାନୀ? ଏ, ସତ ଲୋ, ସତ ଲୋ, ସତ। କାଏ ହେଲା ଯେ? କହ ତ ଲୋ, କହ ତ ଲୋ, କହ ତ। ଦେଖ ତ ଯେ ମତେ ପଛାଡୁ। ଚାଲ ଲୋ ଯିମା, ଚାଲ, ଏକା ସାରି ବୋଇଲେ। ଇ ଭାଇ ଖାଇ ପଛାଡୁ ଘୁଚି ଆସିକରି, ଇଏ ତୁରା ମରିଛେ ଭାଇ, ଖାଇବାର ଚଢ଼ି ଚଢ଼ି। କେନ୍ତା ଦେଖ ତୁମର କେନ୍ତା କରୁଛେ। ହଁ, ବଡ଼ା ପିଡ଼ିବୁ। ସବୁଆଡ଼େ ପିଟିବୁ, ମନା ନି। ହେ ବାପରି, ବାରିଆଡ଼େ ନି ପିଟିବୁ ମା। ଲାଟ୍ରିନ୍ ଯାଏ ନା। ହେ ବାପରି, ଲାଟ୍ରିନ୍ ନାଇଁ ଯିବାରେ। କାଁ ହେଲା ଯେ ଇନକେ ତୁମେ ଏବେ ପଛେ ଘୁଚି ଆଇଛ? ଏ ବହୁରା। ହଁ। ମାମୁଁ ଘରେ ତମକୁ ଡାକିଦେଲେ, ହେଥି ଲାଗି ଡାକଲି ଲୋ। ମାମୁଁ ଘରେ ମତେ ଡାକିଦେଲେ? ହଁ, କାଇଁ ଗୋଟେ କଥା ଅଛି। ନା ଗୋ, ମରିଗଲି ମାମୁଁ। ପିଲା ଗୋ, ମତେ କାଁ ହେଲା ଯେ ଡାକିଦେଲେ ବୋଲିଛି? ନା ଗୋ, ପିଲା। ହଁ ଗୋ ପିଲା, କାଁ ଥିଲା ଡାକଲ, କଣ ହେଇଛି? ଆଲୋ। ହଁ ଗୋ ପିଲା। ହଁ ତ। ଯେ ତମର ନା, ଆର୍ କାଁ ଟିକେ କହବ ବେଲେ, ଇ ତମର ନିନି ଲାଗି ଗୋ ଟାଙ୍ଗର ସାଇରୁ, ଟାଙ୍ଗର ପାଲିରୁ, ପିଲା ପୁଲି ନେଇ ହେଲେ ବୁଢ଼ା ବୁଢ଼ୀ। କେନେ ଗୋ? ଇ ଟାଙ୍ଗର ପାଲି ଯିବେ। କାଇଛି? ଏ, ଉଠି ଯାଉଛେ। କାଇଛି? ବାପରା ଲାଟ୍ରିନ୍ ଯାଉଛେ, ଉଠି ପଲା। ହେନ୍ତା ନେବି ଆମେ। ନାଇଁ ହଉ। ଏ ତାର ପିଲା ଦେ। ଯା। କାଜି। ଏ ପିଲା ଦେ। ପିଲା ଦେ। ଏ ମା, ସୁନ୍ଦର ଛୁଆଟେ। ପିଲାକୁ। ସୁନ୍ଦର ହେଇଛେ। ଏ ପିଲା, କାଁ ହେଲା ଯେ ଡାକିଦେଲ ବୋଲୁଛି? ଆଲୋ, ତମର ନାଁ କାଁ କେ କହ? ନାଁ କାଁ ପଚରୁଛନ୍ ଲୋ? ଆମର ବହୁ ନାଁ କାଁ, ସେଟା କାଁ ବାଡ଼ିରେ କାଁ ଅଛି? ଏ, ବଡ଼ି ଲାଜୁଛେ। କାଁ ହେଲା? ମତେ ଚିହ୍ନିଛୁ? ମତେ ଜାନିଛୁ? ନାଇଁ। ନାଇଁ। ହଁ। ମୁଇଁ କିଏ ଜାନିଛୁ? ନାଇଁ ଗୋ। ମୁଇଁ ହଉଛେ ମନ୍ଦିରର ପୂଜାରୀ। ସତେ କାଁ ଗୋ ମାମୁ? ମାମୁ ଗୋ। ସେ କାଁ ହେଲା କହ ତ? ତମର ନାଁ କାଁ ଯଦି କହବ, ତମର ନାଁ ବି ରେ ମା, ପାଏନ୍ ଟିକେ। ସତେ ଗୋ? ସେ ବହୁ। ଏ, ତୁମର ନାଁ ଆର୍ ଗାଁ କହିଦେଲେ ପରେ ମାମୁଁ ପରେ ତାଙ୍କର ମନ୍ଦିରେ ପାଏନ୍ ଚଢ଼େଇ ଦେବେ। ନାଁ ଗାଁ କହିଲେ ପାଏନ୍ ଚଢ଼େଇ ଦେବେ। ହେନ୍ତା ହେଲେ କହିଦେମା ନାଇଁ କାଁ? କହିଦିଅ। ନାନୀ ଲୋ, ପୁରାଣ କିଛିଟା ଆରମ୍ଭ କର୍ମା। ହଁ। ନାଇଁ କାଁ, ହେନ୍ତା ତ ଖେଚେଡ଼େ ଖେଚେଡ଼େ ଗଲେ ସବୁବେଳେ ଖେଚେଡ଼ ବାଚଡ଼ ହେବା। ହୟ ତ। କେନ୍ତା ବତରା ଅଛି ଜାନିଛ କାଏଁ? କେନ୍ତା ବତରା ଲୋ? ହେର୍ ବ୍ରହ୍ମ ବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କର ରଚନା। ସେ ବ୍ରହ୍ମ ବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କର ରଚନା। ଆର୍ ଯେଉଁ ପରି ରାଧାଙ୍କର ଜନମ ଆଗେ ସନ୍ଥ ଜନ ଶୁଣୁଥିବ ଦେଇ ମନ କାନ। ଶୁଣୁଥିବ ଦେଇ ମନ କାନ। ମାମୁଁ ଗୋ, ବ୍ରହ୍ମ ବୈବର୍ତ୍ତ ପୁରାଣ କିଛିଟା ଆରମ୍ଭ କର୍ମା ରାଧାଙ୍କର ଜନ୍ମ ବାରରେ। ପିଲା ଗୋ, କାଁ ହେଇଛି ଜାନିଛ କାଏଁ? ଆର୍ ବ୍ରହ୍ମ ବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କର ରଚନା। ସେ ବ୍ରହ୍ମ ବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କର ରଚନା। ଯେଉଁ ପରି ରାଧାଙ୍କ ଜନମ ଆଗେ ସନ୍ଥ ଜନ ଶୁଣୁଥିବ ଦେଇ ମନ କାନ। ଏ ଗୋ, ଶୁଣୁଥିବ ଦେଇ ମନ କାନ। ଏ ନାନୀ, ମାମୁଁ ଘରେ ତୋର ହାତ ଗୋଡ଼ ଟିକେ ଟିକେ ହେଇଲେ, ଛିଡୁଛେ, କେନ୍ତା ହଉଛ? ଟିକେ ଟିକେ ହେଇଲେ, ହେଇକିରି ଛିଡୁଛେ କା? ଏ ନାନୀ, ବ୍ୟାସ ଦେବଙ୍କ ଲେଖା, ଯେନ୍ତା କି ବ୍ରହ୍ମ ବୈବର୍ତ୍ତ ପୁରାଣ, ସେଥିରୁ ଦୁଇ ପଦ ଆଲୋଚନା କର୍ମା। ହେ ଦିନେ କାଣା ହେଇଥିଲା ଜାନିଛ କାଏଁ? ଆର୍ ହିମ ରାଜା ବିନ୍ଧ୍ୟା ରାଜା ମା, ଦୁହେଁ ଗଲେ କଳି ଗଜା ଗୋ, ଦୁହେଁ ଗଲେ କଳି ଗଜା। ହିମ କହିଲା ରେ, ଆରେ ବିନ୍ଧ୍ୟ ପୁତିକ, ଆରେ ବିନ୍ଧ୍ୟ ପୁତିକ। ହିମ ରାଜା ବିନ୍ଧ୍ୟ ରାଜା ମା, ଦୁହେଁ ଗଲେ କଳି ରାଜା କଳିକଜିଆ ହେଲେ। ଯେତେବେଳେ କଳିକଜିଆ ହେଲେ, ଭୀମ ରାଜା ବିନ୍ଧ୍ୟ ରାଜାକେ କହିଲେ, ଏ ବିନ୍ଧ୍ୟ ରାଜା, ତୁଇ ତ ଜଣେ ଅପୁତ୍ରିକଟା, ତୋର ମୁହଁ ଦେଖିଲେ ଯାଏ ନାଇଁ। ତୁଇ ଯେନେ ବସିଥିବୁ, ଯେନ୍ ଗଛ ତଲେ ବସିଥିବୁ, ଚାର ଆଙ୍ଗୁଳି ମାଟି ଅଶୁଦ୍ଧ ହେଇଯିବା। ତୁଇ ଯେନ୍ ଜଳଘାଟରେ ଗାଧୋଇବୁ, ସେ 12 ଆଙ୍ଗୁଳି ଜଳ ଅଶୁଦ୍ଧ ହେଇଯିବା। ଆର୍ ତୁଇ କେଡ଼େ ବଡ଼ ବଡ଼ କଥା କହୁଛୁ କା ବୋଇଲେ, ଭୀମ ରାଜା ଅନେକ ପ୍ରକାର ଗାଳି ଗୁଲଜ କଲେ। ସତେ କା? ଯେତେବେଳେ ଗାଳି ଗୁଲଜ କଲେ, ବିନ୍ଧ୍ୟ ରାଜା କାଁ କଲେ ଜାନିଛ? କାଁ କଲେ? ବିନ୍ଧ୍ୟ ରାଜା ସେ ଗାଳି ଗୁଲଜ ସହି ନାଇଁ ପାରିଲେ। ହଁ। ଆର୍ କାଣା କଲେ ଜାନିଛ କା? କାଁ କଲେ? ଆର୍ ବିନ୍ଧ୍ୟ ରାଜା ଲଜ୍ଜା ପାଇ ମା ତପସ୍ୟା କରିଲା ଯାଇ, ତପସ୍ୟା କରିଲା ଯାଇ। ଯୋଗମାୟା ବର ଦେଲେ, ଏ ଝିଅ ପାଇବୁ ବୋଇଲେ, ଝିଅ ପାଇବୁ ବୋଇଲେ। ଏ ବିନ୍ଧ୍ୟ ରାଜା ଲଜ୍ଜା ପାଇ, ଏ ତପସ୍ୟା କରିଲା ଯାଇ, ତପସ୍ୟା କରିଲା ଯାଇ। ଯୋଗମାୟା ବର ଦେଲେ, ଏ ଝିଅ ପାଇବୁ ବୋଇଲେ, ଝିଅ ପାଇବୁ ବୋଇଲେ। ଆର୍ ତୁଇ ଗୋଟି ଭକ୍ତି ଘେନୁ ଜନ୍ମ ଆବେ ସନ୍ତ ଜନ। ତୁଇ ଗୋଟି ଭକ୍ତି ଘେନୁ ଜନ୍ମ ଆବେ ସନ୍ତ ଜନ। ଶୁଣୁଥିବ ଯେ ମନ ତନ, ଏ ଗୋ ମାମୁଁ, ଶୁଣୁଥିବ ଯେ ମନ ତନ। ନନୀଲୋ, ଯେତେବେଳେ ବିନ୍ଧ୍ୟ ରାଜା ଯାଇକି ତପସ୍ୟା କଲେ, ଜାନିଛ କାଁ ହେଲା ସେନୁ? କାଁ ହେଲା ଲୋ? ତାର ତପସ୍ୟା ସନ୍ତୁଷ୍ଟ ହୋଇ ଯୋଗମାୟା ସହି ନାଇଁ ପାରିଲେ। ଆର୍ ନିଜେ ଆବିର୍ଭାବ ହେଲେ। ଆର୍ ବିନ୍ଧ୍ୟ ରାଜାକେ କହିଲେ, ତୁଇ କାଁ ହେଲା ଯେ ଏତେ କଲବଲରେ କାନ୍ଦୁଛୁ? ଆର୍ ତୋର ତପସ୍ୟାରେ ମୁଇଁ ସନ୍ତୁଷ୍ଟ ହେଇକରି ତୋତେ ଗୁଟେ ବର ଦଉଛେ। ତୁଇ କେବେ ବି ଅପୁତ୍ରିକ ନାଇଁ ହୋ। ତୋର ଘରେ ତୁଇ ଗୁଟେ କାଣା ଯୁଡ଼େ ଯୁଡ଼େ ଝିଅ ଜନ୍ମ ହେବେ ବୋଲି। ଯେତେବେଳେ ଯୋଗମାୟାଙ୍କ ଆଶୀର୍ବାଦରେ ଆମେ ଜନ୍ମ ହେଲୁ, ନନୀଲୋ, ମୁଇଁ ସେ ଜନ୍ମର ଦୁଃଖିନୀ। ଜନ୍ମ ହେଲା ଟାଇମରେ ମତେ ବଡ଼ି ଦୁଃଖ ପଡଲା। କେନ୍ତା ଦୁଃଖ ପଡଲା ଜାନିଛ? କେନ୍ତା ଲୋ? ଏ ନନୀ, ଯେତେବେଳେ ମୋର ମାତା ଜନ୍ମ କରିଦେଲେ, ଆର୍ ଭୂମିରେ ଅଚେତ ହେଇ ପଡିଗଲେ ଲୋ ବନି। ସେତେବେଳେ କାଣା ହେଲା ଜାନିଛ? ଏ ନନୀ, ଆର୍ ଦୁହି ଭଉଣୀକୁ ଧରି ନେଲା ସେ ପୂତନା ନାରୀ, ନେଲା ସେ ପୂତନା ନାରୀ। ଯାଏ ଆକାଶର ତରେ ପରଶୁରାମ ଦେଖିଦେଲେ, ପରଶୁରାମ ଦେଖିଦେଲେ। ପିଲା ଗୋ, ଯେତେବେଳେ ମୋର ମାତା ଅଚେତ ହେଇ ପଡିଗଲେ, ଏହି ସମୟରେ ଆକାଶ ମାର୍ଗ ଦେଇକରି ସେହି ପୂତନା ରାକ୍ଷସୀ ଯାଉଥିଲା। ସେହି ପୂତନା ରାକ୍ଷସୀ ହଉଛି କଂସର ଗୋଟେ ମଲ୍ଲ। ସେହି ବାଟ ଦେଇକରି ଆକାଶ ମାର୍ଗରେ ଯାଉଥିଲା। ଯେତେବେଳେ ଆମକୁ ଦୁଇ ଭଉଣୀ ତଳେ ପଡିକରି କାନ୍ଦୁଥିଲୁ, ସେ ଆକାଶ ମାର୍ଗରୁ ଖସି ଆସିଲା। ଆର୍ ଆମକୁ ପୁଣି ଆକାଶ ମାର୍ଗକୁ ଧରିକି ପଳେଇଗଲା ମାରି ଦେବାର ଲାଗି। ନନୀଲୋ, ସେ କାଣା ହେଲା ଜାନିଛ କାଏଁ? ଆର୍ ଯାଏ ଆକାଶର ତଳେ ମା ପରଶୁରାମ ଦେଖିଦେଲେ, ପରଶୁରାମ ଦେଖିଦେଲେ। ଆର୍ ଭୟେ ଛାଡ଼ିଲା ପୂତନା ଜାଣ ଆଗେ ସନ୍ତ ଜନ। ଭୟେ ଛାଡ଼ିଲା ପୂତନା ଜାଣ ଆଗେ ସନ୍ତ ଜନ। ଶୁଣୁଥିବ ଯେ ମନ କନ, ଏ ଗୋ ମାମୁଁ, ଶୁଣୁଥିବ ଯେ ମନ କନ। ଯେତେବେଳେ ଆକାଶ ମାର୍ଗରେ ଆମକୁ ଦୁଇ ଭଉଣୀକି ନେଇଗଲା, ଏହି ସମୟରେ ପରଶୁରାମ ଦେଖି ପାରିଲେ। ଟିକେ, ଟିକେ ରହ ରେ ମା। ହଁ, ହଁ। ଶାଶୁ ମାକେ ଧରକେ ଗଲେ, ସେନୁ କେନ୍ତା ହେଲା ପତା ଟିକେ କହିଦେ ତ। କାହିଁ ହେଲା ଜାଣିଛୁ ଗୋ ପିଲା? ଯେତେବେଳେ ଆକାଶ ମାର୍ଗରେ କରି ଯାଉଥିଲା, ଏହି ସମୟରେ ପରଶୁରାମ ଦେଖିପାରିଲେ। ପରଶୁରାମ ଦିଗ ଭ୍ରମଣ କରି କରି ଫେରୁଥାଏ। ଏହି ସମୟରେ ପୁତନା ସେ ଦୁଇ ଭଉଣୀକୁ ଦୁଇ ହାତ ଧରି ଉଡ଼ି ଉଡ଼ି ପଲେଇ ଯାଉଛି। ଯେତେବେଳେ ପରଶୁରାମ ଦେଖିପାରିଲେ, ଆର୍ ପୁତନା ରାକ୍ଷସୀ ପରଶୁରାମକୁ ଦେଖିପାରିଲା, ସେ ତାର ମନରେ ଚିନ୍ତା କଲା, ଯଦି ପରଶୁରାମ ମତେ ଦେଖିଲା ନ, ଇ ଦୁଇ ଛୁଆକେ ନେଇକରି ଯଦି ପଲେଇ ଯିବି ବୋଇଲେ ମତେ ମାରିଦେବା। ଭୟରେ କାଁ କଲା ଜାଣିଛ ଗୋ ପିଲା? ଆକାଶ ମାର୍ଗରୁ ଛାଡ଼ିଦେଲା ତଲକେ। ଏ ମା, ଆରେ ର, ର, ର। ଯେ ଛାଡ଼ବାର ତ ଛାଡ଼ିଦେଲା। ହଁ ଗୋ ପିଲା। ତୁଇ କେନ ପଡ଼ଲୁ ହେ କଥା କହବୁ? ମୁଇଁ କେନ୍ ସ୍ଥାନରେ ପଡ଼ଲି, ଆର୍ ମୋର୍ ଭଉଣୀ କେନ୍ ସ୍ଥାନରେ ପଡ଼ିଥିଲା? ହଁ। ଶୁଣୁ ତ ଗୋ ପିଲା। ଆରେ ମୁଇଁ ପଡ଼ିଲି ପଦ୍ମବନେ, ସେ ପଡ଼ିଲା ବୃନ୍ଦାବନେ, ସେ ପଡ଼ିଲା ବୃନ୍ଦାବନେ। ମାମୁ ସାହେବ, ଏ ଗୋ ମାମୁ, ମୋର୍ ବହୁକେ ଯେନ୍ ପୁତନା ଅସୁର ଯେନ୍ ନେଉଥିଲା ନାଇଁ କେଁ? ହଁ, ହଁ। ତୁଇ କହନି ଗୋ? ହଁ। ଯେ ଛାଡ଼ି ତଲେ ପଲେ କେନ୍ତା କି ପଡ଼ିଥିଲେ ଜାନଛ? ପୁରା ଦୁଇ ଫାଲ ଚାର ଫାଲ ହେଇଥିବା। ଇ ମୋର୍ ବହୁ ନାଇଁ କେଁ? ହଁ। ଛଟକା କି ପଡ଼ିଥିଲା, ହଁ। ଆର୍ ତାର୍ ବହନୀ ନାଇଁ କେଁ? କୁପ୍ ଟେକି କିରି ପଡ଼ିଥିଲା। ଇ ଭାଇ ଖାଇ ଦେଖିଥିଲା, ମୁଇଁ ଛଟକା ହେଇ ପଡ଼ଲାଟା। ମା ଗୋ, ଇ ଖାଇ ଅନଠଣି। କେନ୍ତା କି ପଡ଼ିଥିଲା ନାଇଁ? ନାନୀର, ଆର୍ ସେ ପଦ୍ମବନରୁ ଜାଣ, ନେଲେ ବୃଷଭାନୁ ପୁଣ, ନେଲେ ବୃଷଭାନୁ ପୁଣ। ଆର୍ ବାଛି ମତେ ଦେଲେ ରାଧା ନାମ ଆଗେ ସତ ଜନ। ବାଛି ମତେ, ନାନୀର, ମତେ ରାଧା ବୋଲି ନାଁ କାଁ ହେଲା ଦିଆଗଲା ଜାନିଛ? କାଁ ହେଲା? ଏତେ ନାଁ ଛାଡ଼ିଦେଲେ। ହଁ। ଆର୍ ମତେ ମୋର୍ ପିତା ବୃଷଭାନୁ ରାଧା ବୋଲି କାହା ଲାଗି ନାଁ ଦେଲେ ଜାନିଛ? ମୋର୍ କେନ୍ ଗୁଣ ଦେଖି ରାଧା ବୋଲି ନାଁ ଦେଲେ? କାଁ ବୋଲିକିରି? କାଁ ବୋଲି ଜାନିଛ? ମୋର୍ ରୂପ ଗୁଣରେ କେହି ବି ସରି ନାଇଁ ହେଇପାରିଲେ, ମୋର୍ ସମକକ୍ଷ କେହି ନାଇଁ ପାରିଲେ, ତେଣୁକରି ମୋର୍ ନାଁ ରାଧା ବୋଲି ଦେଇଥିଲେ। ଯେତେ ବି ଥିଲେ ସେହି ଗୋପନଗରେ କେହି ବି ମୋର୍ ରୂପ ଗୁଣରେ ସରି ନାଇଁ ହେଇପାରିଲେ। ମୋର୍ ରୂପ ଯୌବନକୁ ଦେଖିଲେ, ମୋର୍ ରଶ୍ମିତା ଦେଖିଲେ, ଆର୍ ତାପରେ ରାଧା ବୋଲି ମୋର୍ ନାଁ ଦେଇଥିଲେ। ସତ କାଁ? ଏ ନାନୀ, ମୋର୍ ଭଉଣୀ କେନ୍ତା, ମୋର୍ ଭଉଣୀ ପଡ଼ିଥିଲା ବୃନ୍ଦାବନରେ, ମୁଇଁ ପଡ଼ଲି ପଦ୍ମବନରେ। ସେହି ପଦ୍ମବନରୁ ବୃଷଭାନୁ ରାଜା ନେଲେ, ଆର୍ ମତେ ବାଛି କରି ନାଁ ରାଧା ବୋଲି ଦେଇଥିଲେ। ସତ କାଁ? ହେଲେ ମୋର୍ ଭଉଣୀ ନାଁ କାଣା ଜାନିଛ ଗୋ ପିଲା? କାଁ ବୋଲି? ସେହି ବୃନ୍ଦାବନରେ ପଡ଼ି, ସେ ବୃନ୍ଦାବନରେ ପଡ଼ଲା। ହେଲେ ମୋର୍ ଭଉଣୀ ନାଁ କାଣା ଜାନିଛ? ଆର୍ ମୋର୍ ଭଉଣୀ ବୃନ୍ଦାବତୀ ଗୋବର୍ଦ୍ଧନ ପାଳୁଛନ୍ତି, ଗୋବର୍ଦ୍ଧନ ପାଳୁଛନ୍ତି। ମତେ ବୃଷଭାନୁ ଦେଖି ଏ ରାଧା ନାମ ଦେଲେ ବାଛି, ରାଧା ନାମ ଦେଲେ ବାଛି। କିଏ ଲେଖିଛନ୍ ଜାନିଛ? କିଏ ଲେଖିଛନ୍? ଯିଏ କି ମୋର ପୂଜ୍ୟସ୍ପଦ ଗୁରୁଦେବ ଦଣ୍ଡ ମହର୍ଷି, ଦଣ୍ଡରତ୍ନ, ଦଣ୍ଡ ଅର୍ଜୁନ, ଦଣ୍ଡରତ୍ନ ବିପିନ ଲେଖିଛନ୍। ଆର୍ ପଦ ଯୋଡ଼ି ଲେଖଇ ବିପିନ ଏ ସନ୍ତ ଜନ। ପଦ ଯୋଡ଼ି ଲେଖଇ ବିପିନ ଏ ସନ୍ତ ଜନ। ଶୁଣୁଥିବ ଯେ ମନ ତନ, ହେ ଗୋ ମାମୁଁ, ଶୁଣୁଥିବ ଯେ ମନ ତନ। ଶୁଣୁଥିବ ଦେଇ ମନ ତନ ହେ ସୁଜ୍ଞାନୀ ଜନ। ଶୁଣୁଥିବ ଦେଇ ମନ ତନ। ନନି ଲୋ, ହେ ନନି। ମାମୁଁ ଘରେ ଆମର୍ ନାଁ ପଚରାଲେ ଯେ ଆମେ କେନ୍ତା କହିଦେନା? ହେ ମାମୁଁ ଘରକୁ କହବ ଯେ ଆମକୁ ନାଇଁ ଛାଡ଼ବେ ଲୋ। ସତେ କାଁ? ଯେ ମାମୁଁ ଗୋ, ଯେ ମୋର୍ ବହୁ ନାଁ କେନ୍ତା ପଚରାଲେ ଯେ ମୋର୍ ବହୁ କହିଦେଲେ। ହଁ। ଯେ ଗୁଟେ କଥା ଗୋ। ହଁ। ଚାଲ ଘାଇ ନାଇଁ ଛାଡ଼। ନାଇଁ ଛାଡ଼ବାଟା ଛାଡ଼ତି। ହଁ। ହେଲେ ମୋର୍ ଗାଡ଼ି ଖରାପ ହେଇଛେ। ହୋ, ତୋର୍ ଗାଡ଼ି ସବୁଦିନ ଖରାପ। କାଁ କରମି ରେ ମା? ହଁ। ଏବେ ଗାଡ଼ି ଟିକେ ଡବଲ ଇଞ୍ଜିନ ପଡ଼ିଗଲା। ଏ ନି। ହେ ମୋର୍ ଗେହ୍ଲୁ ବନି ରେ। ହଁ ଗୋ ପିଲା। କହୁଥିଲି ମୁଇଁ। ହେ ମୋର ଗେଲେ ବନି ଲୋ, ଆସ ତରେ ମୋର କଥା ମାନି। ଏରି, ଲାଜେ ଲାଜେ ନାଇଁ ଗାବ ତରେ, କଥା ମାନି ଚଲୁଥିବ। ଲାଜେ ଲାଜେ ନାଇଁ ଗାବ ତରେ, କଥା ମାନି ଚଲୁଥିବ, କେନ୍ତା ନାଇଁ ପାର ଜାନି। ଏ ମୋର୍ ଗେଲେଇ ନନି ରେ। ଲାଜେ ଲାଜେ ନାଇଁ ହେବ ନନି। ମୋର୍ ଗେଲେ ବନି ରେ, ଆସ ତରେ ମୋର୍ କଥା ମାନି। ଏ ମୋର୍ ଗେଲେଇ ନନି ରେ, ଆସ ଥରେ ମୋର୍ କଥା ମାନି। ଏ ମୋର୍ ଗେଲେ ବନି ରେ, ଆସ ଥରେ ମୋର୍ କଥା ମାନି। ଏ ମୋର୍ ଗେଲେ ରାନୀ ରେ, ଆସ ଥରେ ମୋର୍ କଥା ମାନି। ଲାଜେ ଲାଜେ ନାଇଁ ହେବ ତରେ, କଥା ମାନି ଚାଲୁଥିବ। ଲାଜେ ଲାଜେ ନାଇଁ ହେବ ତରେ, କଥା ମାନି ଚାଲୁଥିବ, କେନ୍ତା ନାଇଁ ପାର ଜାନି। ମାନି ଲୋ। ଏନ୍ତା ନାଇଁ ହେବ ଲୋ ଭାଇ। ଏନ୍ତା ଯଦି ହଉଛେ ତମକୁ କାଁ ବୋଇଲେ ଜାଣିଛ? କାଁ ବୋଇଲେ? ହେ ଟୁକେଲ୍ ଭଲ୍ ନାଇଁ। ହେ ଟୁକେଲ୍ ଖରାପ ଟୁକେଲ୍ ବୋଇଲେ କେତେ କଥା ଭାଷା ମତେ କହିବେ। କୁହ, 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 କିଏ ସେଟା କହିଲା? ଏ ମୋର୍ ଗେଲେ ବନି, ଆସ ଥରେ ମୋର୍ କଥା ମାନି। ଏ ମୋର୍ ସୁନ୍ଦରୀ, ଆସ ଥରେ ମୋର୍ କଥା ମାନି। ପିଲା ଗୋ, ଆମର୍ ନନୀ ହେଲେ କେନ୍ତା ଦିଶୁଛନ୍ ଦେଖୁଛ? କାଗଜ ବାଗିର୍ ପୁରା ଧଳା ଦିଶୁଛନ୍। ଏ କାଁ କର, ତାଙ୍କର ଭିତରଟା କଲା। କାଗଜ ବାଗିର୍ ଦିଶୁଛନ୍, ବାହାରଟା ଧଳା। ଏ ମା। ହେ ତାଙ୍କର ଭିତରଟା ପୁରା ପରଛା କଲା। ନନୀ ଲୋ। ପିଲା ଗୋ, ହେନ୍ତା ନାଇଁ ଗୋ ପିଲା। ବାଲି ବାଗି ଦିଶୁଛେ ଭଲା, ଖରାପ ଚଲର କେବେ ଗଲା, ଖରାପ ଚଲର କେବେ ଗଲା। ବାଲି ବାଗି ଦିଶୁଛେ ଭଲା, ଖରାପ ଚଲର କେବେ ଗଲା, ଖରାପ ଚଲର କେବେ ଗଲା। ଭଲ୍ ଭାବେ ଚଲୁଥିବ ରେ, କଥା ମାନି ଚାଲୁଥିବ। ଭଲ୍ ଭାବେ ରହିଥିବ ଲୋ, କଥା ମାନି ଚାଲୁଥିବ, କେନ୍ତା ନାଇଁ ପାର ଜାନି। ଏ ମୋର୍ ଗେଲେ ରାନୀ ରେ, ଆସ ଥରେ ମୋର୍ କଥା ମାନି। ଏ ମୋର୍ ସୁରୁମନି ରେ, ଆସ ଥରେ ମୋର୍ କଥା ମାନି। ଏ ମୋର୍ ଗେଲେ ବନି ରେ, ଆସ ଥରେ ମୋର୍ କଥା ମାନି। ଦେଖୁଛ, ଇ ଭାଇ ଖାଇ ପିଲା ଗୋ, କାଏଁ ଛୁଆର ଛୁଆଟେ ଯେ କୁନିଆ ଯିବାର ଲାଗି ମନ କରୁଛେ, ଭାଇ ଖାଇ। ମୁଇଁ ତ ହେ ଅଲିକେ ବିହା ହେବି ବୋଲଛେ ନା, ଆଗ ବିହା ହବ କି ନାଇଁ? ଆଗ, ଆଗ, ଆଗ। ହାଁ? ମୋର୍ ନାଁ ଅଲି ନାଇଁ। ହାଁ? ମୋର୍ ନାଁ ଗୁଲି। ଗୁଲି? ଆଗ। ଏ ମା, କାଣା ବୋଇଲୁ? କାଁ ଛୁଆର ଛୁଆଟେ ହେଇଛ ଯେ ବିହା ହେବା ଲାଗି ମନ କରୁଛ, ଘର ଘରର କଥା କାଣା ଜାନିଛ? ମା ଗୋ, ଯାର ଜୁଡ଼େ ଛାତି ହେଇଥିସି ସେ ଘର ଘରର କଥା ଜାନସି। ହଁ, ମୁଇଁ ବି ଜାନିଛେଁ। କାଣା ଜାନିଛ? ହାଁ? କାଣା ଜାନିଛ? ଘର ଘରର ଚଲନ ନାଇଁ ଜାନି? କାଣା ଜାନିଛ କହ ତ? ମାମୁ, ଘର ଘରର ଚଲନ ଶିଖେଇଦେବି କାଁ କହ? କିଏ? ମୁଇଁ ଶିଖ ତ, ମତେ ଟିକେ ଶିଖେଇ ଦିଅ। ଶିଖେଇଦେବି? ହଁ, ଶିଖ। ମା ଶାଶୁ ଘରକେ ଯଦି ଯିବ ବୋଇଲେ କି ନାଇଁ? ଯେନ୍ ସକାଳୁ ସକାଳୁ ଉଠବ। ହଁ, ହଁ। ମା, ଛେରି ଆଣବ, ଛେରି ଆଣବ, ସକାଳୁ ଛେରି ଆଣବ। ହେନ୍ତା କା? ହଁ। ହଁ, ଛେରି ଆଣବ। ଛେରି ବୋଇଲେ କାଣା ଜାନଛ? କେନୁ ଛେରି କହ ତ? ହାଁ? ତାଙ୍କର ମହାପୁରୁ ଘରୁ ଛେରି ଆଣବୁ। ହଏ, ପୁରା। ହଏ। ରାତେ ମିତା। ଛେରି ଆଣବ। ହଏ। ତମକୁ ଭଲ ବୋଲବେ। କାଣା ସେ ବୋଲବେ? ମା ଛେରବ। ହରେ ଛେରା ଦେମି ବୋଲ ଭାଇ, ଖାଇ ଛେରମି ବୋଲୁଛେ। ପୁରା କଥା ନାଇଁ କାଏଁ? କଥା ପଦେ ଗଲା କହି ନା ଜାନବାର, ଧାଗରି ଧରି ହେଲାନ ଦେଖ ତ ଯେ। କିଏ ଧାଗରି ହେଲାନ? ଏ ନନୀ, ନନୀ ଲୋ। ତୁମେ ପହଲା, ତୁମେ କିଏ ଯେ ତୁମେ ନିଜକେ ନିଜେ ନାଇଁ ଜାନବାର ତାଲି, ଆର୍ ଘର କରି ଯିବାର ଲାଗି ହାଲା ଯେ ବଲ ବଲ ହଉଥିସ। ଆମେ ଜାଣେକେ ମନ କରିଛେ। ହେନ୍ତା ନାଇଁ ଲୋ, ଆଜି ଗୁଟେ କଥା ତମକୁ ବୁଝେଇଦେମି। ଆମର ନାରୀ ମାନଙ୍କର ଶିକ୍ଷା ଗୁଟେ, ନାରୀ ଶିକ୍ଷା ଗୁଟେ ବୁଝେଇଦେମି। ନନୀ ଲୋ, ଇ କଥା ମାନେ ଜାନିଥିବ ବୋଇଲେ, କାଲକେ ତମର ଘରକେ ଗଲେ, ତମର ଶାଶ ଘରକେ ଗଲେ, ସବୁକୁ ବୁଝାବ, ଆର୍ ଗୁଟେ ସୁଲକ୍ଷଣୀ ନାରୀ ବୋଲି ପରିଚିତ ହେବ। ସତେ କାଏଁ? ହେଲେ କେନ୍ତା ପତ୍ରେ ବୁଝାମି ଜାନିଛ? କେନ୍ତା? ପିଲା ଗୋ, ଆଜିକାଲି ସେ ଯୁଗ ମାନେ ଛାଡ଼ିଦେଲେନ। ତମ ଢୁଲ ଧରବାସ, ଆଜିକାଲି ସେ ଜିନିଷ ମାନେ ଛାଡ଼ିଦେଲେନ, ଯେନ୍ତା କି ଆଗର କାଲେ ବିହା ନଚନିଆ ବୋଲୁଥିଲେ, ନାଇଁ କାଁ? ବିହା ନଚନିଆ, ବିହା ବଜା ବଜୁଥିଲେ, ପାର ବାଜୁଥିଲେ, କେନ୍ତା ଲାଗୁଥିସି? ଦିହି ତୁଛାକେ ବି ଶୀତେ ଉଠସି ନାଇଁ କାଁ? ହେନ୍ତା ସୁରେ ଗୁଟେ ଗୀତ ଗାମା। ହଁ ଗୋ ପିଲା। ଟିକେ, ଟିକେ, ଡିଷ୍ଟର୍ବ ନାଇଁ କର। ଡିଷ୍ଟର୍ବ ନାଇଁ କର। ଆରେ ଶୁଣ ସୁଜନ ଦେଇ ମନ, ଏ ଶୁଣ ସୁଜନ ଦେଇ ମନ, ପୁରାଣ ଖୋଲି କହିବି ପୁରାଣର ବିଧାନ, ଶୁଣ ସୁଜନ ଦେଇ ମନ। ଏନ୍ତା ସୁର ମାନେ ନାଇଁ ଗାଇବାର୍ କେ, ଇ ବିହା ନଚନିଆ ବୁଡ଼ି ଗଲା, ଯେନ୍ ଦିନୁ ଡିଜେ, ଯେନ୍ ଦିନୁ ବ୍ୟାଣ୍ଡ ପାର୍ଟି, ଦୁଲଦୁଲି ହେଲା, ଏନ୍ତା ଜିନିଷ ମାନେ ନାଇଁ ହେବାର୍ କେ। ସତେ କେଁ? କିନ୍ତୁ ଆଗର କାଲେ କାଣା ହଉଥିଲା? ଆରେ ଶୁଣ ସୁଜନ ଦେଇ ମନ, ପୁରାଣ ଖୋଲି କହିବି ପୁରାଣ ବିଧାନ, ସୁଜନ ଦେଇ ମନ। ଏ ଶୁଣ ସୁଜନ ଦେଇ ମନ, ପୁରାଣ ଖୋଲି କହିବି ପୁରାଣର ବିଧାନ, ଶୁଣ ସୁଜନ ଦେଇ ମନ। ଆମର ସଂସାରେ କେତେ ପ୍ରକାର ନାରୀ ଅଛନ୍ ଜାନିଛ? ଗୁଟେ ପ୍ରକାର ଅଛନ୍। ଗୁଟେ ପ୍ରକାର ଅଛନ୍। ହେନ୍ତା ନାଇଁ ଗୋ ପିଲା। ହେଇଛି ଜାନିଛ କାଁ? ନାରୀ ବୋଲେ ଗୁଟେ ପ୍ରକାର ବୋଲି ଜାନିଛ? ଏ ନନୀ, ଇଟା ତମକୁ ବି କହୁଛେ। ଇରେ ଯେତେ ମା ଭଉଣୀ ମାନେ ବସିଛନ୍, ସମସ୍ତଙ୍କୁ କହୁଛେ। ସତେ କାଁ? ଯେ ନାରୀ ହଉଛି ଚାର ପ୍ରକାର ବୋଲି। ସତେ କାଁ? କେନ୍ତା କେନ୍ତାଟା ଜାନିଛ? କେନ୍ତା କେନ୍ତାଟା? ନନୀ ରେ, ମା ମାନେ ଗୋ ମତେ ଖରାପ ନା ବୁଝବେ। ଇଟା ମୋର ମନ ଗଢ଼ା କାହାଣୀ ନାଇଁ କହବାର୍ କେ। ଯେନ୍ତା କି ଋଷି ବାଦଶାହ ତାଙ୍କର ଅତି ବିଜ୍ଞାନରେ କିମ୍ବା ଶାସ୍ତ୍ରରେ ଲେଖି ଦେଇଛନ୍। ସେ କଥା ଏକା ଆଜି ତମକୁ ବୁଝେଇଦେମି। ହଁ। ଏ ନନୀ, ହଁ। ପଦ୍ମିନୀ, ହସ୍ତିନୀ, ଶଙ୍ଖିନୀ, ଚିତ୍ରିଣୀ ଚାରି ଜାତି ନାରୀ। ହେଲେ କେନ୍ତା ପଦ୍ୟରେ ଗାଏମା? ଆର୍ ପଦ୍ମିନୀ, ହସ୍ତିନୀ, ଶଙ୍ଖିନୀ, ଚିତ୍ରିଣୀ। ସେ ପଦ୍ମିନୀ, ହସ୍ତିନୀ, ଶଙ୍ଖିନୀ, ଚିତ୍ରିଣୀ। ଆର୍ ଚାରି ଜାତି ନାରୀ ଶକ୍ତି ଶୁଣ ସୁଜ୍ଞାନୀ। ଏ ପଦ୍ମିନୀ, ହସ୍ତିନୀ, ଶଙ୍ଖିନୀ, ଚିତ୍ରିଣୀ। ଆର୍ ଚାରି ଜାତି ନାରୀ ଶକ୍ତି ଶୁଣ ସୁଜ୍ଞାନୀ। ଦେଖୁଛୁ ଗୋ, ଇଟା ମୋର ପତ୍ନୀ ନାଇଁ। ହସ୍ତି ନାଇଁ ଯିବା। ପତ୍ନୀ ନାଇଁ ପରେ। ବୁଆ ଗୋ, ମୋର ପତ୍ନୀ ନାରୀ। ଇଏ ପଦ୍ମ ଫୁଲ ଆଏ କହୁଛେ। ପଦ୍ମିନୀ ନାରୀ ବୋଇଲେ କେନ୍ତା ତମର ଦେଖି ଗୋ, ପଦ୍ମିନୀ ନାରୀ ବୋଇଲେ କହ ତ। କେନ୍ତା? ହଁ। ମା ପଦ୍ମ ଫୁଲ ଦେଖିଛ? ହଁ। ପଦ୍ମ ଫୁଲ କେନ୍ତା ସୁନ୍ଦର ଦିଶଛି। ହଁ, ହଁ, ହଁ। ମୁଇଁ ହେନ୍ତା ତାର ବାଗିର୍ ଦିଶୁଛେ, ମୁଇଁ ହେନ୍ତା। ହଁ, ହଁ, ପୁରା। ପଦ୍ମ ଫୁଲ ଭଳି ଦିଶୁଛନ୍। ଆରେ ମା। ନାନୀର ପଦ୍ମିନୀ କେନ୍ତାଟା, ହସ୍ତିନୀ କେନ୍ତାଟା, ଶଙ୍ଖିନୀ କେନ୍ତାଟା, ଚିତିନୀ କେନ୍ତାଟା ଜାନିଛ? ନାଇଁ ଜାନି। ନାଇଁ ଜାନି। ନାଇଁ। ଆର୍ ନାଇଁ ଜାନି କରି ମୁଇଁ ପଦ୍ମିନୀ ନାରୀ ବୋଲି କହିଦେଲ। ଶୁଣ ତ। ହଏ, ହଏ। ନାନୀର, ଇଟା ଋଷି ବାଦଶାହ ତାଙ୍କର ପ୍ରତିବିଜ୍ଞାରେ ଲେଖି ଦେଇଛନ୍। ହଁ। ପଦ୍ମିନୀ ପଦ୍ମଗନ୍ଧା ଚ କ୍ଷୀରଗନ୍ଧା ଚ ଚିତ୍ରିଣୀ। ହଁ। ପଦ୍ମିନୀ ପଦ୍ମଗନ୍ଧା ଚ କ୍ଷୀରଗନ୍ଧା ଚ ଚିତ୍ରିଣୀ। ହସ୍ତିନୀ ମଦଗନ୍ଧା ଚ ମୀନଗନ୍ଧା ଚ ଶଙ୍ଖିନୀ। ସତେ। ନାନୀର, ପଦ୍ମିନୀ ନାରୀ ଦେହରୁ ସବୁବେଳେ ପଦ୍ମ ଫୁଲ ପରି ବାସ୍ନା ହଉଥିବା। ଜାଣବ ଯେ ଏଟା ଗୋଟେ ପଦ୍ମିନୀ ନାରୀ ବୋଲି। ସତେ। ପଦ୍ମିନୀ ପଦ୍ମଗନ୍ଧା ଚ କ୍ଷୀରଗନ୍ଧା ଚ ଚିତ୍ରିଣୀ। ଚିତ୍ରିଣୀ ନାରୀ ଦେହରୁ ସବୁବେଳେ ଗୁରସ ଗୁରସ କ୍ଷୀର କ୍ଷୀର ବାସ୍ନା ହବା। ସତେ। ପଦ୍ମିନୀ ପଦ୍ମଗନ୍ଧା ଚ କ୍ଷୀରଗନ୍ଧା ଚ ଚିତ୍ରିଣୀ। ହସ୍ତିନୀ ମଦଗନ୍ଧା ଚ ମୀନଗନ୍ଧା ଚ ଶଙ୍ଖିନୀ। ନାନୀର, ହସ୍ତିନୀ ନାରୀ ଦେହରୁ ସବୁବେଳେ ମଦ ମଦ ବାସ୍ନା ହବା। ମୀନଗନ୍ଧା ଚ ଶଙ୍ଖିନୀ, ଶଙ୍ଖିନୀ ନାରୀ ଦେହରୁ ସବୁବେଳେ ଆଶା ବାସ୍ନା ହବା। ସତେ କା? ତେବେ ଯାଇ ଜାନବ ଏଟା ପଦ୍ମିନୀ, ହସ୍ତିନୀ, ଶଙ୍ଖିନୀ, ଚିତ୍ରିଣୀ ନାରୀ ବୋଲି ଜାନିଦେବ। ସତେ କା? ନାନୀର। ମୁଇଁ କେନ୍ତା ବାସୁଛେଁ ଗୋ? ଏ ବୁଆ, ତୁଇ ଗୁଲାପ ଫୁଲ, ଫୁଲ, ଗୁଲାପ ଫୁଲ, ଫୁଲ ଗନ୍ଧୁଛୁ। ମୁଇଁ ପଦ୍ମିନୀ ନାରୀ। ଏ ନାନୀ। ହଁ। ଆର୍ ପଦ୍ମିନୀ ପଦ୍ମଗନ୍ଧା ଚ କ୍ଷୀର ଚିତ୍ରିଣୀ। ଆର୍ ହସ୍ତିନୀ ମଦଗନ୍ଧା ଚ ମୀନ ଶଙ୍ଖିନୀ। ସେ ପଦ୍ମିନୀ ପଦ୍ମଗନ୍ଧା ଚ କ୍ଷୀର ଚିତ୍ରିଣୀ। ହସ୍ତିନୀ ମଦଗନ୍ଧା ଚ ମୀନ ଶଙ୍ଖିନୀ। ଆର୍ ଏଥୁ ଅନ୍ତେ ଯାହା ହେଲା ଶୁଣ ବାବୁ ଶୁଣ ଶୁଣ। ଆର୍ ବୁଝାଇ କହିବି ଆଜି ନାରୀଙ୍କର ଚାରି ବର୍ଣ୍ଣ। ସୁଜନ ହୋ ଶୁଣ ସୁଜନ ଦେଇ ମନ। ପୁରାଣ ହୋ ଖୋଲି କହିବି ପୁରାଣର ବିଧାନ ହୋ ଶୁଣ ସୁଜନ ଦେଇ ମନ। ଏ ରାନୀ, ବୁଝି ପାରଲ ତ? ହରେ ଭାଇ ଖାଇ, ମା କିଏ କାହା ଦିନକେ ଶୁଙ୍ଘି ଦେଲା, ଇଏ କେନ୍ତା ନା ବୋଲିକିରି, ମା ତୁଇ ଦୁରିଆ ଦୁରି କେନ୍ତା ଜାନବୁ ତୁଇ କହ। କାହାର ଦିନକେ ଶୁଙ୍ଘି ଗଲେ ଯାଇ ଜାନଲେ ମିଳିବେ ବୋଲୁଛ। ଦୁରିଆରେ ଥାଇକରି କିଏ ପଦ୍ମିନୀ, କିଏ ହସ୍ତିନୀ, କିଏ ଶଙ୍ଖିନୀ, କିଏ ଚିତ୍ରିଣୀ ଜାନବି ବୋଲୁଛ। ହଁ। ନାନୀର, ହଁ। ଦୁରିଆରେ ଥାଇକରି କେନ୍ତା ଦେଖା ଶୁଣ ତ। କେନ୍ତା? କବି ପ୍ରମାଣ ମାମୁଁ ଗୋ। ତେଣୁକରି ଫେରେ ପଦ ଟିକେ କବି ପ୍ରମାଣ କଲେ। କାଁ କଲେ ଜାଣିଛ? ହଁ। ପଦ୍ମିନୀ ପାଦ ଶୋଭାସ୍ୟ। ହଁ। ମୁଖ ଶୋଭାସ୍ୟ ଚିତ୍ରିଣୀ। ହସ୍ତିନୀ ଉରୁ ଶୋଭାସ୍ୟ। କେଶ ଶୋଭାସ୍ୟ ଶଙ୍ଖିନୀ। ନାନୀର, ପଦ୍ମିନୀ ନାରୀର ପାଦ ଦୁଇଟା ପଦ୍ମ ଫୁଲ ପରି ଦିଶୁଥିବା। ଦୁରିଆରେ ଦେଖିଦେଲେ ଜାନିଦେବ ଯେ ଇଏ ଗୋଟେ ପଦ୍ମିନୀ ନାରୀ। ତାର ପାଦ ଦୁଇଟାକୁ ସୁନ୍ଦର ଦିଶୁଥିବା, ସାଇଜରେ ନଖ ମାନେ ବସିଥିବା, ସାଇଜ ଦିଶୁଥିବା ପାଦ ଦୁଇଟାକୁ ପଦ୍ମ ଫୁଲ ପରି ଦିଶୁଥିବା। ହାତୀ ଗୋଡ଼ ପରି ଦିଶୁଛି। ନାନୀର, ପଦ୍ମିନୀ ପାଦ ଶୋଭାସ୍ୟ ମୁଖ ଶୋଭାସ୍ୟ ଚିତ୍ରିଣୀ। ଚିତ୍ରିଣୀ ନାରୀ ଦେହଟା ସବୁବେଳେ ସୌନ୍ଦର୍ଯ୍ୟ ଦିଶୁଥିବା। ପୁରା ଚକ୍ ଚାକ୍ ଚକ୍ ଚାକ୍ କରୁଥିବା, ପୁରା ସୌନ୍ଦର୍ଯ୍ୟ ତାର ମୁହଁ ହେଇଥିବା। ପଦ୍ମିନୀ ପାଦ ଶୋଭାସ୍ୟ ମୁଖ ଶୋଭାସ୍ୟ ଚିତ୍ରିଣୀ। ହସ୍ତିନୀ ଉରୁ ଶୋଭାସ୍ୟ। ଉରୁ ଅର୍ଥ କଣ ଜାଣିଛ? ଜାନୁ ଜଙ୍ଘ। ହସ୍ତିନୀ ନାରୀର ଜାନୁ ଜଙ୍ଘ ଦୁଇଟାକୁ ସୁନ୍ଦର ଦିଶୁଥିବା। ହସ୍ତିନୀ ଉରୁ ଶୋଭାସ୍ୟ। କେଶ ଶୋଭାସ୍ୟ ଶଙ୍ଖିନୀ। ଶଙ୍ଖିନୀ ନାରୀର କେଶଟା ଘନ କେଶ ପରି ହେଇଥିବା, ଆର୍ କୁଚକୁଚି ହେଇକି ଆଡ଼ିକି ଦୁମ୍ ହେଇଥିବା। ସତେ। ଇଟା ହସ୍ତିନୀ ନାରୀ ବୋଲି ଜାନବ। ସତେ କା? ଜାନଲ କି ନାଇଁ ଲୋ? ଜାନଲ ନା, ଜାନଲ ନା। ଜାନଲ। ଆର୍ କାଣା ପଚରାବ କୁହ? ଏ ବା। ଆର୍ କାଣା ପଚରାବ? ଆଁ? ଏ ନାନୀ, ହଁ। ଆର୍ ଗୁଟେ କଥା କହିଦେମି। କହିଦେ। କେନ୍ତା ଟୁକେଲ ଗୁଟେ ବିହା ହେଲେ ଭଲ୍, ଆର୍ କେନ୍ତା ଟୁକେଲ ଗୁଟେ ନାଇଁ ବିହା ହେଲେ ଭଲ୍, ନାଇଁ ବିହା ହେବାର କଥା, ନାଇଁ କାଁ? ବୋଇଲେ ଭଲଟା ବି ତ ବିହା ହଉଛନ୍, ଆର୍ ଖରାପଟା ବି ତ ବିହା ହଉଛନ୍। ଯେନ୍ଟା କି ପୁରାଣର କଥା ସେଟା ଆଗେ କହିଦେମି, ନାଇଁ କାଁ? କହିଲେ ତ ଗୁଟେ ମୁଇଁ ହେନ୍ତା ବିହା ହେମି, ନେଲେ ତ ମୋଦିକେ ବିହା ହେମି, ମା। ହଁ, ନାଇଁ ବିହା ହେମି। ମା ମାନେ ଖରାପ ଭାବୁଥିବେ, ହେଲେ କିନ୍ତୁ ମୁଇଁ ଏଟା କହୁଛି ଯେ ଇଟା ମତେ ଖରାପ ନାଇଁ ଭାବବେ ଗୋ ମା ମାନେ। କିଛିଟା ଶିକ୍ଷା ଦୀକ୍ଷା ପାଇଥିଲେ, ଗୁଟେ ଜିନିଷ ଜାନିଥିବା ନାଇଁ କାଁ? କେନ୍ତା ନାରୀ ବିହା ହେବାର କଥା, କେନ୍ତା ନା ହେବାର କଥା। ଏ ରାଣୀ, ନାସ୍ତ୍ୟକୁଦନ୍ତୀ ଯଦି ପିଙ୍ଗଳାକ୍ଷୀ କପାଳସ୍ଥା ଯଦି ଜାନୁଲଗ୍ନା, ଲମଞ୍ଚତ ହିତଂ ପ୍ରକାଶିତାଂଶ ବିମାନ ରାଜକନ୍ୟା। ସତେ କାଏ? ବୁଝି ପାରିଲ? ହଁ। ହଁ? କାଣା କହିଲେ? ଟିକେ କହିବୁ ବୋଇଲେ। ଓଡ଼ିଆରେ ବୁଝେଇ ଦେ ମା, ଓଡ଼ିଆରେ ବୁଝେଇ ଦେ। ନାନୀର ସେହି ଅମୂଲ୍ୟ ବକ୍ତା ଫୁଟିଲା ପଡ଼ା ଭାଇ ମତେ 50 ଟଙ୍କା ପୁରସ୍କୃତ କରିଛନ୍ତି। ସେହି 50 ଟଙ୍କା ବିନିମୟରେ ସେହି ରାଧାକୃଷ୍ଣ ତାଙ୍କର ମଙ୍ଗଳ କରିଥାନ୍ତୁ ବଳ ଆନନ୍ଦମୟ ସାଗରେ, ତାଙ୍କୁ ସର୍ବସୁଖରେ ରଖିଥାନ୍ତୁ ବଳ ଆନନ୍ଦମୟ ସାଗରେ। ଏ ନାନୀ, ଖାଲି ଶ୍ଲୋକ ବକି ଦେଲେ ନାଇଁ ହୁଏ। ନାସ୍ତ୍ୟକୁଦନ୍ତୀ ଯଦି ପିଙ୍ଗଳାକ୍ଷୀ, କପାଳ ଉଚ୍ଚା ଯଦି ଜାନୁଲଗ୍ନା, ରୋମାଞ୍ଚତ ହି ତାମ୍ରକେଶିତାଂଶ ବିମାନ ରାଜକନ୍ୟା। ସତେ କାଏ? ନାନୀଲୋ। ନାସ୍ତ୍ୟକୁଦନ୍ତୀ, ଯେନ୍ଟା କି ବଡ଼ ବଡ଼ଟା ତିହିରି ଦାଁତ ବଲସନ୍। ନାସ୍ତ୍ୟକୁଦନ୍ତୀ ଯଦି ପିଙ୍ଗଳାକ୍ଷୀ, ଯାହାର ଯାହାର ବଡ଼ ବଡ଼ ଆଖି ହେଇଥିସି, ନାସ୍ତ୍ୟକୁଦନ୍ତୀ ଯଦି ପିଙ୍ଗଳାକ୍ଷୀ, କପାଳ ଉଚ୍ଚା, ଦେଖ ତ ଯାହାର ତାଲୁ ଏତ୍କି ଟିକେ ହେଇଥିବା। ନାସ୍ତ୍ୟକୁଦନ୍ତୀ ଯଦି ପିଙ୍ଗଳାକ୍ଷୀ କପାଳ ଉଚ୍ଚା, ଯଦି ଜାନୁଲଗ୍ନା, ଶୋଇଲା ବେଲେ ଯିଏ ଯାହାର ନିଜର ପିନ୍ଧଲା ବସନକେ ସଜ ନାଇଁ ଲଗି ପାରସି, ଏନ୍ତାଟା ଭଲ୍ ନୁହେଁସି। ନାସ୍ତ୍ୟକୁଦନ୍ତୀ ଯଦି ପିଙ୍ଗଳାକ୍ଷୀ କପାଳ ଉଚ୍ଚା ଯଦି ଜାନୁଲଗ୍ନା, ରୋମାଞ୍ଚତ ହି, ଯାହାର ଶରୀରରେ ଲୋମଯୁକ୍ତ ହେଇଥିବା, ଏନ୍ତାଟା ଭଲ୍ ନୁହେଁସି। ରୋମାଞ୍ଚତ ହି ତାମ୍ରକେଶୀ, ତାମ୍ରକେଶୀ ଅର୍ଥ ଯାହାର କେଶଟା ତମ୍ବା ବର୍ଣ୍ଣ ଦିଶୁଥିବା, ଇଟା ମାନେ ଭଲ୍ ନୁହେଁସି ଲୋ ବନି। ତାମ୍ରକେଶୀ, ତାଂସ ବିମାନ ରାଜକନ୍ୟା, ହେନ୍ତା ଟୁକେଲ ରଜା ଘରେ ଜନ୍ମ ହେଇଥିଲେ ବିହା ନାଇଁ ହେବ। ତମକୁ କେନ୍ ବର ରୁଗିଆର ପୁଏ ତାକେ ନେବା କା? ହେ ନାନୀ, ଇଟା ତ ଖରାପଟା ଗଲା, ହେଲେ ଭଲଟା କେନ୍ତାଟା ଜାନିଛ? କେନ୍ତା? ଏ ନାନୀ, ଶ୍ୟାମା ମୃଗାକ୍ଷୀ କୁଚ କୁମ୍ଭଯୁକ୍ତା, ଶ୍ୟାମା ମୃଗାକ୍ଷୀ କୁଚ କୁମ୍ଭଯୁକ୍ତା, ନାଭି ଗମ୍ଭୀରା ସମଦନ୍ତ ପଙ୍କ୍ତ୍ୟା, କରତୁ ବିବାହ ଯଦି ହୀନ କୁଳା। ମିଥୁନକେ ବିହା ହବ କା? ତାର ତ ଡେଟ୍ ଫିକ୍ସ ଥିଲା ଲୋ ବନି। 6 ତାରିଖ ତାଟା ହେଲାନ। ଏ ନାନୀ, ନନୀ ଲୋ, ଶ୍ୟାମା ମୃଗାକ୍ଷୀ କୁଚ କୁମ୍ଭଯୁକ୍ତା। ଯାହାର ଆଖି ଦୁଇଟା ମୃଗ ଆଖି ପରି ହେଇଥିବା। ଶ୍ୟାମା ମୃଗାକ୍ଷୀ କୁଚ କୁମ୍ଭଯୁକ୍ତା। ଯେନ୍ତା ଗୁଟେ ପିନ୍ଧିଥିବା, ତମର ବି ତାନ ସାଜି ଯାଉଥିବା। କୁଚ କୁମ୍ଭଯୁକ୍ତା, ନାଭି ଗଭୀରା। ଯେନ୍ ନାରୀର ନାଭି କମଳଟା ଗଭୀରା ରହିଲା, ସେ ନାରୀ ହେଉଛେ ଲକ୍ଷ୍ମୀବନ୍ତୀ। ନାଭି ଗଭୀରା, ସମଦନ୍ତ ପଙ୍କ୍ତ୍ୟା, ଯାହାର ଦାଁତ ମାନେ ସାଇଜରେ ବସି, ତାର ମୁହଁକେ ସାଇ ଯାଉଥିସି, ଦେଖ ତ ଖାଇ ଖାଇ। କରତୁ ବିବାହ ଯଦି ହୀନ କୁଳା, ହେନ୍ତା ଟୁକେଲ ହୀନ କୁଳରେ ଜନ୍ମ ହେଇଥିଲେ ବିହା ହେଲେ ଶୁଭ ହେ। ମାମୁଁ ଗୋ, ଆର୍ ଏଥୁନ୍ତେ ଯାହା ହେଲା ଶୁଣ ମାମୁଁ, ଶୁଣ, ଶୁଣ। ଆର୍ ଶିବା ସାୟଣର କଥା କହିଲି ଶୁଣ, ଶୁଣ। ଆର୍ ଏଥୁନ୍ତେ ଯାହା ହେଲା ଶୁଣ ମାମୁଁ, ଶୁଣ, ଶୁଣ। ସୁଜନ ହୋ, ଶୁଣ ସୁଜନ ଦେଇ ମନ। ପୁରାଣ ହୋ, ଖୋଲି କହିବି ପୁରାଣର ବିଧାନ ହୋ, ଶୁଣ ସୁଜନ ଦେଇ ମନ। ନାଇଁ ଚାଲବେ। ଅନ୍ଧାର ରାତି, ହେ ରାତି ବିକାଲେ ବାଟଘାଟ ଦେଖୁଛ ତ କେନ୍ତା ବାଟ ଘାଟ ଅଛେ। ହେନ୍ତା କେଁ? ବିପଦ ଯେ ନାଇଁ ଛାଡ଼ବେ, ତାହେଲେ ପଛେ ପସ୍ତଉଥିବ ଭାଇ ଖାଇ। ଯେ ମାମୁ ଗୋ, ଏ ପିଲାକୁ ଭାଇ ନାଇଁ ଛାଡ଼ା ଯିବ। କାଣା ବୋଇଲୁ? ଆମେ ଯିମୁ ମା। ନାଇଁ ଛାଡ଼ବାଟା ଛାଡ଼ ଦି। ମୋର ଗାଡ଼ି ଟିକେ ଖରାପ ହେଇଛେ। ତୋର ତ ସବୁଦିନ ଫୁଟୁ ଫୁଟୁ। କାଁ କରମି ନା, ଫୁଟୁ ନାଇଁ। ହଁ? ଏବେ ଗାଡ଼ିରେ ପିସ୍ତନ ଦେଇ ଖାଲି ବା, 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 ଫିରୁଛେ। ସତା କା? ଏ ମା, ପିସ୍ତନ ପଲେଇ ଗଲା ନା, ଡେଲି ଫିରୁଛେ। ଏ ବହୁ। କାଁ ହେଲା ବୋଲୁଛେ? ପୁରା ନାଇଁ ଛାଡ଼ୁ ବୋଲୁଛୁ, ଗାଡ଼ି ପୁରା ଖରାପ ହେଇଛି। ନାଇଁ ଛାଡ଼ୁ ବୋଲୁଛେ। କାଁ ହେଲା ଗୋ ପିଲା, ନାଇଁ ଛାଡ଼ୁ ଆଛେ। ଏ ମା, ହେଲେ, ହେଲେ, ହାତା। ତୁମେ ଜାଣା ମାଗବ, ଆମେ ତମେ ଛାଡ଼ ହେଲେ। ଇ ତମର ନାଇଁ। ମା ଗୋ, ଇନ ରସିଆ ପିଲାମାନେ ଦେଖୁଛନ୍, ଡଗ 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 ଦେଖୁଛନ୍। ଇନ ରସିଆ ପିଲେ ସବ୍ ବାସନି ଲାଗି ଯାଇଥିଲା, ଆସିଛନ୍ ଆମର ଗୁଟେ। ପିଲା ଗୋ, ଇ ଅନ୍ଧାର ରାତିକେ ଡର ଲାଗୁଛେ ଗୋ। ଆରେ ନାଇଁ ଛାଡ଼ନ ଗୋ ମାମୁ। ହେଦିନ ଟିକ୍ ଟିକ୍ ରି ରସୁଚିନା ହାତ ଛିଡ଼ୁଥିଲେ କା? କେତେବେଳେ ଯଦି ଇ ଅନ୍ଧାର ରାତିକେ ଡର ଲାଗୁଛେ ଗୋ, ଆରେ ନାଇଁ ଛାଡ଼ନ ଗୋ ମାମୁ। ଆରେ କେନ୍ତା କରି ଆମେ ଏକେଲା ଯିମୁ ପିଲାରେ, ମୋର୍ ମାମୁ ଗୋ, ନାଇଁ ଛାଡ଼ ଗୋ, ମୋର୍ ଢୁଲିଆ ମାମୁ। ଅନ୍ଧାର ରାତି। ପିଲା ଗୋ, କାଁ ହେଲା ଯେ ଏତେ ହଡ଼ବଡ଼ ହଉଛ? ଆର୍ ଇ ଗାଁର ପିଲାମାନେ ଯେ, ଇ ଗାଁର ସକଲେ କିଏ ଖସି ଗଲା, କିଏ ଖସି ମରି ଗଲା, କିଏ ହାତ କାଟି ଦେଲା, କିଏ ପିଇ ବସି ଗଲା, ଆଗୁ ପିଛେ ମୋବାଇଲ, କିଏ ହାତ କାଟି ଦେଲା, କିଏ ପିଇ ବସି ଗଲା। ସଜ ଫୁଟା ମୁଇଁ ଇ ଗାଁର ପିଲାମାନେ, ଇ ଗାଁର ସବୁ। ନନି ଲୋ, ଝିକିମିକି ପରଦା ଶାଢ଼ୀ ମୋର ଝାଲେ ଝାଲେ ଭିଜି ଗଲାନ। ରସିଆ ପିଲା ଗୋ, ବୁଝି ଗଲାନ। ମୁଇଁ ନାଇଁ କା ଜଣେକେ ମନ କରିଛେଁ ବୋଲତା। କାହାକେ? ଏ ଯେ ଦିଲୁ କୃଷ୍ଣ ନାଇଁ କା? ତାକେ। କେନ୍ତା ମନ କରୁଛେ ବିହା ହେବି। ହେନ୍ତା ହେଲେ ଭାଇ ବୁହାରୀ ବଲମି। ଭାଇ ବୁହାରୀ ବଲମି। ମା ନାଇଁ ବୋଲୁଛି ଘର। ମୋର୍ ଭାଇକେ ବିହା ହେଲେ ଭାଇ ବୁହାରୀ ବୋଲେ। ଝିକିମିକି ପରଦା ସାନି ମୋର୍ ଝାଲେ ଝାଲେ ଭିଜି ଗଲେ। ଆର୍ ଇ ଗାଁ ପିଲାମାନେ ମୁଇଁ ଏତେ ଲାଇନ୍ ମାରି ନାଇଁ ଜାନି ଗୋ। ଏ ପିଲା। ଏ ବୋହୁ, କେନ୍ତା କେ ଲାଇନ୍ ମାରସନ୍ ଟିକେ ଶିଖେଇ ଦେ। ଶିଖେଇ ଦେବି, ଶୁନବ। ମୋର୍ ଜୀବନ ଛାଡ଼ି ଯାଉଛେ ରେ ଧନ। ଦେଖିଆ। ଏ ମୋର୍ କଲଜା ଚିରି ଯାଉଛେ ରେ ରାଜା। ଦେଖିଆ। କେତେ ବିଶ୍ୱାସ କରିଥିଲି, କେତେ ଭରସା କରିଥିଲି, କେତେ ବିଶ୍ୱାସ କରିଥିଲି, କେତେ ଭରସା କରିଥିଲି, କେନ୍ତା ରହୁଛୁ ରେ ଦୁରିଆ। ଦେଖିଆ, ଦେଖିଆ, ଦେଖିଆ ସୁନା ରେ, ଦେଖିଆ। ପିଲା ଗୋ, ଏ ମୋର୍ ଜୀବନ ଛାଡ଼ି ଯାଉଛେ। ଦାଦା ଭାଇମାନକୁ ଆମର ଦୁଃଖ ସୁଖ ଜଣେଇ କରି ଯିମା। ସତେ କାଁ? ନାଇଁ କାଁ? ଆର୍ ଯାଇ ଫୁଲ ରେ, ଯାଇ ଫୁଲ ଚୈତେ ଫୁଟିଲା ବୋଲି, ଚୈତେ ଫୁଟିଲା ବୋଲି। ଆର୍ ଯାଇ ଫୁଲ ରେ, ଯାଇ ଫୁଲ ଚୈତେ ଫୁଟିଲା ବୋଲି, ଚୈତେ ଫୁଟିଲା ବୋଲି। ଯାଇ ଫୁଲ ରେ ଚୈତେ ଫୁଟିଲା ବୋଲି। ଆହା, ଯାଇ ଫୁଲ ଚୈତେ ଫୁଟିଲା ବୋଲି। ଆର୍ ଯାଇ ଫୁଲ ରେ, ଆହା, ଯାଇ ଫୁଲ ଚୈତେ ଫୁଟିଲା ବୋଲି, ଚୈତେ ଫୁଟିଲା ବୋଲି। ଯାଇ ଫୁଲ ରେ, ଆହା, ଯାଇ ଫୁଲ ଚୈତେ ଫୁଟିଲା ବୋଲି, ଚୈତେ ଫୁଟିଲା ବୋଲି। ଆର୍ ରାଧା ବାଡ଼ି ଆମେ ଯାଉଛୁ, ଚାଲି ଯାଉଛୁ, ଚାଲି। ରାଧା ବାଡ଼ି ଆମେ ଯାଉଛୁ, ଚାଲି ଯାଉଛୁ, ଚାଲି। ମା ମାନେ ଗୋ, ମାନେ ଦେବ ହୁଳହୁଳି। ମା ମାନେ ଗୋ, ସର୍ବେ ଦିଅ ହୁଳହୁଳି। ଓହୋ। ମା ମାନେ ଆଜି ରାତି ଭାତ ଫିର ବି ନାଇଁ ଖାଇ, କାଏଁ ସେ ଯଦି ଲାଗି ହୁଳହୁଳି ବି ଦେଇ ନାଇଁ ପାରବାର୍ ଲେ। ଏ ଶୁନ ତ। ହଁ। ଯା ଏଣ୍ଡ୍ରା ମାନେ ବଇଛେ, ଇଟା ବି ଏଣ୍ଡ୍ରା ମାନେ ବଇଛେ, ଇଟା ମାଝି ମାନେ ବଇଛେ, ଯା ହୁଲହୁଲି ଟେ ଦେଲେ। ହେନ୍ତା କାଁ? ହଏ। ଦେଖୁଛ ଗୋ ମା ମାନେ, ହଁ? ହେ ଭାଇ ମାନେ ହେ କରି ହୁଳହୁଳି ଦେଲେ, ହେ ତମକୁ ଟିକେ ଆମର ଜୀବନ ପ୍ରତି ଦୟା ନାଇଁ ଲାଗଲା କାଁ ଯେ ହୁଳହୁଳି ଖେଇ ଦେଇ ନାଇଁ ଦେଲ? ନନି ଲୋ, ଏଛେନକା ଭାଇ ମାନକୁ ଭାଇ କହେମା। ହଁ। ଆର୍ ଯାଇ ଫୁଲ ରେ, ଆହା ଯାଇ ଫୁଲ, ନିଆ ବେଟିଆ ର ଗଲା, ନିଆ ବେଟିଆ ର ଗଲା। ଯାଇ ଫୁଲ ରେ, ଆହା ଯାଇ ଫୁଲ, ନିଆ ବେଟିଆ ର ଗଲା, ନିଆ ବେଟିଆ ର ଗଲା। ତୁମର ହରି ବୋଲ ନାଇଁ ଶୁଭିଲା, ନାଇଁ ଶୁଭିଲା। ତୁମର ହରି ବୋଲ ନାଇଁ ଶୁଭିଲା, ନାଇଁ ଶୁଭିଲା। ଆର୍ ଯାଇ ଫୁଲ ରେ ନାଇଁ ନ ରସିଆ ପିଲା। ଆର୍ ସତେ ଯାଇ ଫୁଲ ନାଇଁ ନ ରସିଆ ପିଲା। ଏ ରେନୀ, କାଁ ହେଲା ଲୋ ମା ମାନେ, ନାଇଁ ହୁଳହୁଳି ଦେଲେ କାଁ? ଆର୍ ଯାଉଛୁ ଗୋ ମା ମାନେ, ଯାଉଛୁ ଗୋ ନାନୀ ମାନେ, ଆର୍ ଯାଉଛୁ ଗୋ ବଗେଲ ମାନେ। ଯାଉଛୁ ଗୋ ମା ମାନେ, ଯାଉଛୁ ଗୋ ନାନୀ ମାନେ, ଯାଉଛୁ ଗୋ ବଗେଲ ମାନେ। ଆମକୁ ଆଉ କି ଭେଟିବ ସାତ ସପନେ ନାନୀ ମାନେ ଗୋ, ମା ମାନେ ଗୋ। ସତେ ଆଉ କି ଭେଟିବ ସାତ ସପନେ ନାନୀ ମାନେ ଗୋ, ମା ମାନେ ଗୋ। ସତେ ସବୁ ଥିବ ମନେ ମନେ ମା ମାନେ ଗୋ।